ବାକି ଲେଟ୍ ସେ ଆସବାର ତ ଫାଇଦା ଅଛେ ନା। ଆଣ୍ଟି କେ ଦେଖୁ ଗାଇସ୍, ଏତେ କ୍ୟୁଟ୍ ଛୁଆକେ। କ୍ୟୁଟ୍ ଦିଶୁଛେ, ବାକି ବହୁତ ବୁଦ୍ଧି। ହମକେ ମନକେ ନଜାରା ଦେଖୁଛେଁ ଗାଇସ୍, ନଜାରା ଦେଖ। Welcome to my vlog, guys. I hope ସଭେ ଭଲ୍ ଥିବ, ମୁଇଁ ବି ବହୁତ ଭଲସେ ଅଛେଁ। ତ ଗାଇସ୍, ଆଜକା ଆସିଛୁ ଆମେ ମୋର୍ ସାଙ୍ଗ ଘର୍, ଆଉ ଏଖେନ୍ ତାକର୍ ଘର୍ନୁ ଯିମୁ ମନ୍ଦିର୍କେ। ଆଉ ଇନେ ଅଛନ୍ ଆଞ୍ଚଲ୍, ଆଉ ଇଦି ଅଛନ୍ ପ୍ରିୟଙ୍କା। ଆଉ ଇନେ ଆମେ ଫୁଲ୍ ତୁଲୁଛୁଁ, ଆଉ ବେଲପତର୍ ତୁଲିକେ ଆଇଛୁଁ। ଆଉ ତାକର୍ ସ୍କୁଲ୍ ନେଇକେ, ଆଉ ତାରପରେ ଯିମୁ ମନ୍ଦିର୍କେ। ତ ଦେଖମା ଗାଇସ୍, କେନ୍ ମନ୍ଦିର୍ ଯିମୁ ଯେ। କେନ୍ଟା? କିଆନେ? ହଁ ବୋ, ଟିକେ ଇଟା ଥିସି କି? ଫୁଲଟା ହା ଦେ। ଭାଙ୍ଗି ଯିବାର ଲାଗୁଛେ ବୋ। ଏ ବା, ଦେଖ, ଦେଖ, ଦେଖ। ହଷ୍ଟେଲ୍ ନେ ରହେସ ନା? देखने जाओगी क्या? ଚଲୋ ଯିମା। ଇ ଲାଲଟା ଭଲ୍ ଦିଶୁଛେ ନା? ଇ ଲାଲ ବାଲା ଫୁଲ୍। ଚଲୋ। ବେଲପତର ତୁଲମା ଚଲୋ। କେନ୍ତେ ଅଛେ ବେଲପତର? ବେଲପତର। ବେଲେ ହେନଟା ତୁଲିବ ରାସ୍ତା। ହଁ ତ। କାହିଁକି ବାହାରେ କାହିଁ ବାହାରିଛି? ତୁଲ ବୋ। ଭଲ୍ ଦିଶୁଛେ। କେନ୍ ଲଗାବ ପଛେ? ବାହାରମା ବୋଲି ନା। ଗାଡ଼ି ତୁଇ ଚଲାବୁ? ପକଡ଼ୋ। ଦେଖ, ଦେଖ, ଏଇଟା ତ ମୋର ଭଲ କାମ ଚଲେଇଦେମା। ଅପସନ୍ ନାଇଁ। ମେର୍ସି। ଓ ତ ମରେ। କାଲି ତୁମର ଘରେ ମାଟିକି ଜାଣିଥିଲି। ସେଖେନ୍ ଆମେ ବାହାରି ଗଲୁ ମନ୍ଦିର। ଆର୍ ଡ୍ରାଇଭରଟା ମୁଦିଟା ମତେ ବନେଇଛନ୍। ବସ। ଯେ କେନ୍ତା କର୍ମା? କ୍ୟାମେରା ଅଫ୍ ହେସି ବେଲେ ବହୁତ ସାରା କଣ୍ଟେଣ୍ଟ ମିଲୁଥିବ। ୟେସ୍। ତମେ ଆଡ଼େ ଦେଖ। ଆର୍ ଯେତେବେଲେ ଅନ୍ କରବ କି ପୁରା ଚୁପଚାପ। ଦେଖ ଗାଇସ୍, କେନ୍ତା ଚପଲ ପିନ୍ଧିକିରି ଆଇଛନ୍। ବିଚରି, ବିଚରି ବୁଲି। କାଣା ଅଛି, ମନଟା ପରିଛା ଥିଲେ ହେଲା। ଭଗବାନ ପୂଜା କରଲେ ହେଲା। ତ ଗାଇସ୍, ଏଛେନ୍ ଆମେ ପହଞ୍ଚି ଗଲୁନ ମନ୍ଦିର ନିକେ ଗାଇସ୍। ଆଉ ଇଟା ଆମେ ଆସିଛୁଁ, କାଏଁ ମନ୍ଦିରକେ ଆସିଛୁଁ? ବନପାଲି ମନ୍ଦିର, ଶିବ ମନ୍ଦିର। ବନପାଲିର ଶିବ ମନ୍ଦିରକେ ଆସିଛୁଁ। कुछ कंटेंट दो ना। क्या कंटेंट दूँ? कुछ भी। यहाँ पे नहा लो। ଦେଖ, ପୁରା ଏଇଟା କିନି ଚାହା ଲେଖି ଦେଇଛେ ନା ପୁରା। मंदिर थोड़ा दिखाओ। मंदिर देखो गाइस। कितनी हरियाली के बीच है मंदिर। देखो कैसे अच्छा दिख रहा है, ब्यूटीफुल, ब्यूटीफुल। ये है मंदिर बंदपाली का। ଇ ଗାଁ ବନ୍ଦପାଲି, ନାଗ ବନ୍ଦପାଲି କଥା ନା? ନାଗ ବନ୍ଦପାଲି କେ ସେଟା କି ସାୟଦ। ମାନେ ଲେଟ୍ ଥି ଆସବାର ବି ଫାଇଦା ଅଛି ନା। ହେତେ ଆଘିନୁ ଆସିଥିଲେ ବି କାଁ କରତା କହ ତ? ଠେଲା ବେଲା ଖାଇଥିତା ଲୋକମାନଙ୍କର। ପୂଜା ବି କରି ନି ହେଇଥିତା। ମନ୍ଦିର ଖୁଲା ଥିବା ତ? ଗାଇସ୍, ଆମେ ଏଖେନ୍ ଆସିଛୁ, କେତେ ଟାଇମ୍ ହେଇଛୁ? 11:12 ଥି ଆଇଛୁ ଆମେ ମନ୍ଦିରକେ। ବାକି ଲେଟ୍ ଥି ଆସବାର ତ ଫାଇଦା ଅଛେ ନା, କାଏଁ କି ଗୁଟେ ବି ଲୋକ୍ ନାଇନ। ଖାଇଛ? ନି ଖାଇ। ନି ଖାଇ, ବଢ଼ିଆ ଅଛନ୍। ନି, ସତେ ନି ଖାଇ। ଯା ହଉ ବାବା, ବଢ଼ିଆ ଛୁଆ। ପାନି ପିଇ ପିଇ ରହିଯିବ। ଏଖେନ୍ କେହି ନାଇନ, ଆରାମସେ ମଜା ଏକଲା ଏକଲା ପୂଜା କରମୁ ଗାଇସ୍। ପୂଜା କରୁଛନ୍। ତ ଗାଇସ୍, ଏଛେନ୍ ଆମେ ପୂଜା କରି ସାରିଦେଲୁନ। ସେ ଦୁଇଟା ତ ନାଇଁ ଆସବା। गाइस, बारिश में फंस गए हैं। हो गाइस, हम लोग पूजा कर लिए हैं ଆଉ ପ୍ରସାଦ ବି ଖାଇ ପକାଲୁ। ଆଉ ଯେତେବେଲେ ଇନୁ ବାହାରମୁ ବୋଲସୁଁ, ସେତେବେଲେ ବର୍ଷା ହଉଛେ, ଘିର୍ ଘିର୍ ଅଛେ, କାଣା ଯିବ। ବୋଲେ ଇନ ଏନ୍ତା ଟାଇପର ବନା ହେଇଛେ, ବୋଲେ ବସିଛେ। ବହୁତ ଘିର୍ ଅଛେ। ତ ଗାଇସ୍, ଏଛେନ୍ ଆମେ ଇ ବର୍ଷା ହଉଥିଲା ବେଲେ ଭିତରେ ବସି ଯାଇଥିଲୁ, ଏଖେନ୍ ଛାଡ଼ଲା ବେଲେ ପୂଜାହାରୀ ସଭେ ଭାଗିଦେଲେ। ଆମେ ଏଖେନ୍ ମନ୍ଦିର ବନ୍ଦ ବୁନ୍ଦା କରି ବୁଲା କରି ଯାଉଛୁଁ ଗାଇସ୍। କିଛି କହବାର୍ କେ ଚାହୁଁଛ କି ଗାଇସ୍? नहीं, नज़ारा बहुत अच्छा है। ବହୁତ ସୁନ୍ଦର ଅଛେ ବାକି ଗାଇସ୍। ଦେଖ, ହରିୟାଲି ହି ହରିୟାଲି ଅଛେ। ବାକି ବହୁତ ଭଲ୍ ମନ୍ଦିରଟେ ଅଛେ ଗାଇସ୍। ଆସବ ତମେ, ଦର୍ଶନ କରି କରି ଯିବ। ଗାଇସ୍, ଦେଖି ପାରୁଥିବେ ଆପଣମାନେ, ଏଖେନ୍ ଆମେ ଆସିଛୁ ବର୍ଷା ଥି ଭିଜି ଭିଜି ହାତିଆନୁଲା ଡ୍ୟାମ୍ ଦେଖବାର୍ ଲାଗି। ଗାଇସ୍, ଦେଖ, ନଜାରା ଦେଖ ଗାଇସ୍, କେତେ ସୁନ୍ଦର ଦିଶୁଛେ ଯେ, ୱାଓ। ଭ୍ଲଗଟା ତ ଯେନ୍ତା 12 ମିନିଟ୍ କରିବା କଥା ନା। କାଁ ହବ ନା? ହମକେ ମନକେ ନଜାରା ଦେଖୁଛେଁ ଗାଇସ୍, ନଜାରା ଦେଖ। ଇଆ ଦିଖୁଛେ ଗାଇସ୍, ଆମେ ଏଖେନ୍ ଇଟା ହାତିଆନୁଲା ଡ୍ୟାମ୍ ଆଇଛୁ। ଆଉ ନଜାରା ତ ମସ୍ତ ଅଛେ, ବହୁତ ସୁନ୍ଦର, ବହୁତ ସୁନ୍ଦର। ଏଟା ହାତିଆନୁଲା ଡ୍ୟାମ୍ ଗାଇସ୍, ମସ୍ତ ଦିଶୁଛେ। ଗାଇସ୍, ଏଖେନ୍ ଆମେ ମନ୍ଦିର, ଡ୍ୟାମ୍ ସବୁ ବୁଲି କରି ପଲେଇ ଆସ୍ଲୁନ। ଆଉ ଏଖେନ୍ ଇନେ ଅଛେ ଗୁଟେ ଛୋଟ ଛୁଆଟେ। ତୋ ନାଁ କାଣା? ଆଣ୍ଟି କେ ଦେଖ ଗାଇସ୍, ଏତେ କ୍ୟୁଟ୍ ଛୁଆକେ। କ୍ୟୁଟ୍ ଦିଶୁଛେ, ବାକି ବହୁତ ବୁଦ୍ଧିମାନ ଅଛେ। ବହୁତ ଉତ୍ପାତ, ବହୁତ ଉତ୍ପାତ। ତମର ନାଁ କାଣା? କାଣା? ହାଁ? ହାଁ? କାଣା? କଣ? କର ତ, କର ତ। ନା କର, ନା କର। ଆସ, ଆସ ଟିକେ ଖୁଲି। ନା କର, ନା କର, ଏନ୍ତା, ଏନ୍ତା। ତ ଏଛେନ୍ ଗାଇସ୍, ଆଞ୍ଚଲ ଭାତ ବାଢୁଛନ୍, ଖାଇମୁ। ସକାଲୁ କିଛି ନି ଖାଇ, ଉପାସ। ଆଇ ବ୍ରତ ଲେଖେ ହେଇଗଲା ନା? ପହଲା ସୋମବାର ବ୍ରତ ଲେଖେ ହେଇଗଲା, ନି ଖାଇ କିଛି ହେଇଗଲା। ଭୁଖେ ଯେ ପେଟ୍ ଜଲିଗଲାନ। ଏଛେନ୍ କରୁଛୁ ଆମେ ଲଞ୍ଚ। ଗାଇସ୍, ଏଛେନ୍ ଆମେ ଆଞ୍ଚଲ ଘରନୁ ବାହାରି ଗନୁ ଘରକେ ଯିବାର୍ ଲାଗି ଗାଇସ୍। बाय। बाय। बहुत अच्छा लगा 2 दिन तुम लोगों के साथ। ବାଏ ବାଏ। କାନି ଯିମା। ଯା, ବାଏ କହିଦେ, ଆଣ୍ଟିକେ ବାଏ କହିଦେ। ଯିବୁ? କେନ୍ତା ଯିବୁ? ଯିବୁ? ଯିବୁ କେ? ନି, ନି, ଅଟୋ ତେ। ନି ରେ। ମୁତଲାନି ଟିକେ। ଫିଲହାଲ ତ ଏଖେନ୍ ମୁଇଁ ଅଛେ ଟିକି ଘରନେ गाइस। और यहाँ पे है हमारा मिष्टी भी आई है, मिष्टी। टिकू गाइस, जो हर वक्त हमारे साथ लड़ता रहता है। हमारा भाई है, पर मुझको मेरा दादा जैसा लगता है। हाइट देखो मेरा और इसका, किसका लंबा है, कमेंट में बताना। छी छी, देखो गाइस, कैसे उत्पात होता है ये। ଛି, ପାଉଡର ସବୁ ଦେଇଦେଲା ବୁବୁ ଆମର କ୍ୟାମେରା ଥି। ଭଲ୍ କରଲୁ ଇଟା, ଏକ ନମ୍ବର। ସାବାସୀ ତୁମୁ। ତ ପାଉଡରକେ କାଏଁ ୱେଷ୍ଟ କରମା ଗାଇସ୍, ମାଖି ଦେବା ତ ଭଲ୍ ହେ। ତ ଗାଇସ୍, ବ୍ଲଗ୍ ଯଦି ଭଲ୍ ଲାଗିଥିବା ତ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାକେ ନି ଭୁଲବେ। ମିଲମା ଆଉ ଗୁଟେ ଇଣ୍ଟରେଷ୍ଟିଂ ବ୍ଲଗ୍‌ରେ। ତ bye bye guys, bye bye, bye bye.